ବିକୁଥିଲେ ଅଙ୍ଗନବାଡ଼ିର ଚାଉଲ୍, ଧରିଦେଲେ ଗାଁ ଲୋକ୍, ଗାଁରେ ଉତ୍ତେଜନା। ଏନ୍ତା ଘଟଣା ଘଟିଛେ ବଲାଙ୍ଗୀର ଜିଲ୍ଲା ମୁରିବାହାଲ ଥାନା ଭଣାରମାଝି ଗାଁରେ। ଭଣାରମାଝି ଗାଁର ଯିଏ ଅଛନ୍ ଅଙ୍ଗନବାଡ଼ି ୱାର୍କର ସସ୍ମିତା ବାଗ, ଗଲାକା ରାତିରେ ତାଙ୍କର୍ ଘରକେ ଗୁଟେ ପିକଅପ୍ ଗାଡ଼ି ଆଇଥିଲା ଇଛାପଡ଼ାନୁ। ଆରୁ ସେ ଗାଡ଼ିରେ ଏକା ଛୁଆମାନଙ୍କର ଖାଇବାର୍ ଲାଗି ଆସୁଥିବା ଚାଉଲ୍‌କେ ସାତ ବସ୍ତାକେ ବିକି ଦେଇଥିଲେ ସସ୍ମିତା ବାଗ, ଯେନ୍ଥିର୍ ଲାଗି ଜଣା ପଡ଼ିଥିଲା ଏସବୁ କଥା ଆର୍ ଧରି ଦେଇଥିଲେ ଗାଁ ଲୋକ୍। ଧରଲା ପରେ ଗାଁରେ ହୋ ହାଲ୍ଲା ହେଇଥିଲା। ତାର୍ ପରେ ଗାଡ଼ିକେ ଧରା ପଡ଼ିଥିଲା ଆର୍ ଚାଉଲ୍‌କେ ଉଦ୍ଧାର କରିଥିଲେ ଗାଁ ଲୋକ୍। ଆର୍ ଘଟଣା ଜାଗାକେ ପୁଲିସ୍ ପହଞ୍ଚିକିରି ତଦନ୍ତ ଆରମ୍ଭ କରିଛେ। କାଣା କହୁଛନ୍ ଗାଁ ଲୋକ୍, ଆସୁନ୍ ଶୁନମା। ମୋର୍ ଗାଁର୍ ଯେତେ ପିଲାମାନେ ଥିଲେ, ସେମାନେ ଅଙ୍ଗନବାଡ଼ି ଚଉଲ୍ ବିକୁଛେ ବୋଲିକରି ମତେ ଯେତେବେଲେ ଡାକଲେ, ମୁଇଁ ଆସ୍‌ନି ଯେ ପ୍ରକୃତରେ ଗାଡ଼ିରେ ସାତ ପାକେଟ୍ ଚଉଲ୍ ଲଦା ହେଇଥିଲା। ସେ ଚଉଲ୍‌କେ ଦେଖନୁ, ପଚରାବାର୍ ତ ସେନୁ କିଏ ଦେଖଲା, କାଣା କଲା ବୋଲି ଯେତେବେଲେ କହେନି, ସେ ମାସୁ ମାଝିକେ ପଚରାବ ବୋଇଲେ। ଆର୍ ତାପରେ ସେନୁ ମୁଇଁ ଯେତେବେଲେ ଠିକ୍ ଅଛେ, ମୁଇଁ ଇନକ୍ୱାରି ଯେତେବେଲେ କରୁଛେଁ ବଏନି, ସେତେବେଲେ କାଣା କଲେ, ଏମାନେ ଗାଡ଼ିକେ ଧରିକିରି ପଲେଇ ଆଇଲେ। ତାପରେ ସେନୁ ଅଙ୍ଗନବାଡ଼ି ଘରକେ ଗନୁ। ସେ ଅଙ୍ଗନବାଡ଼ି ଘରନେ ଗନୁ, ଯେନ୍ତା କି ସେନୁ ଆର୍ ଗୁଟେ ନେକେ ଗନୁ। ସେନୁ ଗୁଟେ ବାବା ବଷ୍ଟବ ଲୁକ ସେ। ତାକେ ନେକେ ଗନୁ, ଯେନ୍ତା କି ସେନୁ କହିଥିଲେ ଯେ ତୁଇ ଆମର୍‌ନୁ ଟିକେ ହେଲ୍ପ କରବୁ ବୋଲିକିରି କହିଥିଲେ। ଯେ ଆମେ ଚଉଲ୍ ଆମର୍‌ଟା ଦେଇଛୁଁ ଆରୁ ଆମର୍‌ଟା ବିକ୍ରି କରୁଛୁଁ ବୋଲିକିରି କହେବ ବୋଲିକିରି ସେନେ କହିଥିଲେ। ସେନୁ କାଣା କନୁ, ଫେର୍ ତା ବାବା ବଷ୍ଟବ ଲୋକ୍ ସାଧା ସିଧା ସମ୍ପୂର୍ଣ୍ଣ କଥା ତୁଇ କହ, ଗୁଟେ ମହିମା ଅଲେଖ ଦୀକ୍ଷା ନେଇଛୁ ବୋଲିକି ତାକେ ଯଦି କହେବାର୍ ତ ସେ ବଏଲା ଯେ ଆଜ୍ଞା ମୁଇଁ ଚଉଲ୍ ଚୁଲା ନି ଦେବା। ତାପରେ ଏତ୍‌କେ ଆସ୍‌ନୁ, ତାପରେ ଡାକ୍‌ନୁ ସେ ଅଙ୍ଗନବାଡ଼ି ତାର୍ ଘରର୍ ଲୋକକେ, ଅଙ୍ଗନବାଡ଼ି ତ ନି ବାହାରି, ତାର୍ ଘରର୍ ଲୋକ୍ ଆସ୍‌ଲା, ଆରୁ ଚାଲ ବଏଲା। ଫେର୍ ଚାଲ ବଏଲା ପରେ ଫେର୍ ଯାଇକରି ତାର୍ ମାନେ ସେନୁ ମତେ ସାହାଯ୍ୟ ନି କଲ ବୋଲିକରି ତାର୍ ମାମାକେ ଫେର୍ କହୁଥିଲା ସେ। ତାପରେ ତାକେ ଫେର୍ ଧରି ଆନ୍‌ନୁ, ଯେ ଚଉଲ୍ କାଁ ହେଲା ଯେ ବାବୁ, ଆମର୍ ଛୁଆ ପୁତାର ତାର୍ ମାନେ ତୁଇ ଛୁଆମାନଙ୍କର୍ ପେଟ୍ ମାରି ତୁଇ ଚଉଲ୍‌କେ ବିକୁଛୁ, ଆର୍ ତୁଇ ଇଟା ଭଲ୍ କନ୍ଦା, ଭଲ୍ ନି କାମ୍ ନି କରବାର୍ ବୋଲି କହିଲା, ମୁଇଁ ନି ବିକବାର୍ ବଏଲା। ଠିକ୍ ଅଛେ, ସେ ଅମକା ଲୋକକେ ଡାକ, ସେ ବାବାକେ ଡାକ, ଆର୍ ତାର୍‌ପରେ ଆମେ କଥା ପଚରି ନେମା, ଆର୍ କେନ୍ତା କହେମା ବଏଲାକେ ସେ ସାଙ୍ଗେ ସାଙ୍ଗେ ପଲେଇ ଗଲା। ଫେର୍ ବାବାକେ ବର୍ତ୍ତମାନ ଡାକନୁ, ଆର୍ ତାପରେ ଯେତେବେଲେ ପଚରାନୁ, ବାବା ବଏଲା, ମୁଇଁ କାଇଁ ପାଇମି ନୁରି ଖିଆଲ ଯେ ମୁଇଁ ଚଉଲ୍ ଦେମି, ଏଇଟା ମତେ ବିନିଆମ ରେ ବୁଆ, ମୁଇଁ ନି ଚଉଲ୍ ଚୁଲା ଦେବାର୍ ବୋଲିକି ସେ ବାବା କହେଲା। ତାର୍‌ପରେ କହେଲା, ଠିକ୍ ଅଛେ, କେନ୍ତା କର୍ମା ବଏନୁ। ତାପରେ ସେନୁ ସମସ୍ତେ ଭାବିକରି ଏଇଟା ଗୁଟେ କେନ୍ତା କରି ଆକ୍ସନ୍ ପ୍ଲାନ୍ କରାଯିବା ବୋଲିକି ତାର୍ ମାନେ ଆମେ ଅନୁରୋଧ କରୁଛୁ। ଶୁନଲେ ତ, ସିଧା ସିଧା କହୁଛନ୍ ଯେ ଅଙ୍ଗନବାଡ଼ି ୱାର୍କର ତାକର୍ ଯେନ୍ ଅଙ୍ଗନବାଡ଼ିର ଚାଉଲ୍‌ଟା ଯେନ୍ ଛୁଆମାନେ ଖାଏସନ୍, ସେଟାକେ ହିଁ ସାତ ବସ୍ତା ବିକି ଦେଇଥିଲେ। ଆର୍ ଇହାଦେ ଗାଁର୍ ଲୋକ୍ ଅଭିଯୋଗ କରୁଛନ୍, ଆର୍ ଘଟଣାର ତଦନ୍ତ କରୁଛେ ଇହାଦେ ପୁଲିସ୍। ହେଲେ ଯେତେବେଲେ ମୁରିବାହାଲର ସିଡିପିଓ ଅଫିସ୍‌କେ କଣ୍ଟାକ୍ଟ କରିଥିଲେ ଫୋନ୍ ଯୋଗେ, ସିଧାସଳଖ ସିଡିପିଓ ମ୍ୟାଡ଼ାମ୍ ତାକର୍ ଜଣେ ସୁପରଭାଇଜରକେ ପଠେଇକିରି ଇହାଦେ ଗାଁରେ ଆରମ୍ଭ ହେଇଛେ ତଦନ୍ତ। ଯଦି କହେବେ, ଗଲାକାଲି ରାତିରେ ହିଁ ଏନ୍ତା ଘଟଣା ଘଟିଛେ, ଆଉ ଅଙ୍ଗନବାଡ଼ି ୱାର୍କରର ଘରୁ ଏକା ଗୁଟେ ଇଛାପଡ଼ା ଗାଁରେ ଗୁଟେ ପିକଅପ୍ ଗାଡ଼ି ଆସିକିରି ଚାଉଲ୍‌କେ ନେଇଥିଲା। ଆର୍ ତାପରେ ଯେତେବେଲେ ଜଣା ପଡ଼ିଥିଲା ହିଁ ଯେ ଇ ଚାଉଲ୍‌ଟା ଅଙ୍ଗନବାଡ଼ିର, ଗାଁର ଲୋକ୍ ଯେତେବେଲେ ଧରିଥିଲେ, ତାପରେ ସେ ଚାଉଲ୍‌ଟା ମିଲିଥିଲା। ତ ଇହାଦେ ସବୁ ଘଟଣାର ଇହାଦେ ତଦନ୍ତ ଜାରି ରଖିଛେ ଯେ ଅଙ୍ଗନବାଡ଼ିର ଚାଉଲ୍ ଏ କି ଇଟା ଆଉ କେନ୍ଥିର ଚାଉଲ୍ ଏ, ଇ ସବୁ ତ ଇହାଦେ ତଦନ୍ତ କଲେ ଏକା ଜଣା ପଡ଼ବା। କଣ୍ଟାବାଞ୍ଜି ମୁରିବାହାଲ ଗାଁନୁ ଅନ୍ତିମ ପାଣିଗ୍ରାହୀ, ଓଟିଭି ଫିଦିନ୍।